ବେଲେ ଭାଞ୍ଜିଟା କିନି ପାଗ କମ୍ପ୍ଲିଟ୍ ରେଡି ହେଲା। ଇଟା ତ, ଇଟା ଟିକେ ଲାଗ୍ବା, ଟାଇମ୍ ଲାଗ୍ବା। ବେଲେ ଗୁଟେ କାମ କରୁଁ, ଇଟା ମୁଇଁ ରୁକୁଛେଁ। ତୁମେ ଡେବ୍ରିଆ ତଲଗେଇଥ। ଇଟା ରେଡି ହେଲା, କମ୍ପ୍ଲିଟ୍। ଜୟ ଶ୍ରୀ ରାଧା, ଜୟ ଶ୍ରୀ ହରି, ଓମ୍ ଶ୍ରୀ କୃଷ୍ଣ। ଦିଅ, କାଢ଼ି ଦିଅ ତ। ଦେଖ, ଛିଟକାବନି, ହେଁ? ତୁମର ହାତେ ଚଟ୍ କରବା, ଲଟକି ଯିସି। ମହା ଡେଞ୍ଜର ଆରେ ବୁଆ। ଗୁଡ଼ ବୋଇଲେ, ହଁ। ଆଉ ଗୁଟେଟା ବି କମ୍ପ୍ଲିଟ୍ ହେଇଛେ। ହେଟା ବି ଦେଇଦମା, ଏଇଟା ଦେଖୁ। ଗୁଟେ କାମ କରବ, ଆଇଡ଼ିଆ କରବ, ଇ ଫାଲେରେ ଛାନବ, ସବୁରେ ନି ମିଶାବ। ହଁ, ମୁଇଁ ଏନ୍ତା କରସି, ହଁ, ଏନ୍ତା ଏନ୍ତା କରିଦେବି ଗୁଟେ ଜାଗାରେ, ଆଉ ଏନ୍ତା କରି କାଢ଼ିଦିଅ। ତେରୁ ଫେର୍ କରସି, ହେନ୍ତା କରେ, ହଁ, ହେନ୍ତା। ବୁଝିପାରିଲ? ହେନ୍ତା କରବ। ଗୁଟେ ସାଇଡ଼େ କରବ। ଇ ଗୁଡ଼କେ ନେଇଯ ସିଆଡ଼େ। ଆଉ ସେ ଷ୍ଟିଲ୍ ପରାତ କେନ୍, ଓ, ଏଇଟା ଅଛି। ଏଇଟା ରଖିଦେବି ସେନ୍ତା କରିକିନା। ରହିଥା। କାଏଁଥି ଗୁଟେ ହେ ପରେ ଥାଲିଟା ହେବା, ନିଅ ନା। ଇଥି ରୁକେଇ ଦେବି କେଁ? ହଁ। ଇଥି ରୁକେଇ ଦଉଛେଁ। ଆଇଡ଼ିଆ କର୍ମା ର, ଇନୁ ଏନ୍ତା କର, ଆଉ ଇନେ ଦେବ ଇଟାକେ। ଗୁଟେ ସେଟ୍ଟା ଦେଇଦେବ ଇନେ। ଓ। କାଣା ବାବା? ତୁମେ ଯିବା ବୋଇଲେ ଚାବି ହେନ ଅଛେ, ଦେଖିଦିଅ। ନାଇଁ କର। ଯିବ ଆଇବ ବୋଇଲେ ହେନ ତାଲା ଚାବି ଭିତରେ ରଖିଦିଅ, ତାଲା ଚାବି ଖୁଲା ରଖିଦେଇଥ। କି ବାହାରରୁ ତାଲା ଦେବ? ନାଇଁ ଗୋ, ଚାବି ହଜେଇ ଦେବେ। ମୋର୍ କେଡ଼େ ଦୁଃଖର୍ ତାଲା। 100 100 କି 150 ନେଇଛନ୍। ସାତଟା କି ନେଇଥିଲେ। ଦିଅ, ଭାଞ୍ଜି ନ ରଖି। ସେ ଦାଦା କହିଲେ, ମୁଇଁ ସାତଟା ଆନିଛେଁ। ମୁଇଁ ଏକଲା ଥିଲେ ଏନ୍ତା କରସି ଭାଞ୍ଜି, ଦେଖ। ହଁ, କଷ୍ଟ ନି। ଟିକେ ଟିକେ କରି ଦେବି, ଆର୍ ଟିକେ ଟିକେ କରି, ଟିକେ ଟିକେ ତପେଇ ଦେବି, ଆର୍ ତେରୁ କାଢ଼ି ଦେବି। ହଁ, କରତେଇ ଯିବି। ଆର୍ ଏତ୍କି ଘାଟିଲାଟା ସତ୍ କଥା। ହଁ, କରି ନି ହୁଏନେ? ଆଇଡ଼ିଆ କରସି, ଟିକେ ଟିକେ ଘାଟି ଦେସି, ଆଉ ଟିକେ ଟିକେ କରି, ଟିକେ ଟିକେ କରି କରିଦେବି। ହେନ୍ତା କରସି। ହଁ। ହେଟା ବି ଦେଇଦିଅ। ଇତର ସବୁ ଦେଇଦିଅ। ହଁ, ହେଲା। ତାଟିଆ କାମ ଦଉଛେ କି ନି କହ? ଭଲ୍ ଅଛେ। ଟିକେ ଖାଲି ମଜବୁତ୍ ଅଛେ ଯେ ହେନେ କପଡ଼ାଟେ ବାନ୍ଧିଦେମା। ଫୁରସତ୍ ଟାଇମ୍‌ରେ ଲେକରି, ହଁ, ପତଲା ହେଇଯାଉଛେ। ଲେକରି ବାନ୍ଧିଦେମା ପୁରା ଟାଇଟ୍ କରିକି ରସିରେ ଧରବାର୍‌କେ। ହଁ, ହେନ୍ତା କର, ହେନ୍ତା। ହଁ। ହେନ୍ତା ବୋଲଛେ, କୁଲେ ବସେଇଥିବା, ବନଉଥିବା।